ସମକୁ ଆମର୍ ଜୁହାର। ତ ଆଜିର୍ ଭିଡିଓରେ ଆମେ ଟିକେ ବହୁତ ଖୁସ୍ ଅଛୁଁ, କାଏଁ ଯେ ବଏଲେ କି ଆଉ ଯେତେବେଲେ ଖୁସି ହେଇଛୁଁ ତ ଆମର୍ ଭିଉଅର୍ ମନକର୍ ସାଙ୍ଗେ ଟିକେ ଆମେ ଟିକେ ସେୟାର କରମୁ ଆମର୍ କଥା ବୋଲିକିରି। ତ ବହୁତ ଦିନ ହେଲା ପରେ, ମାନେ ଆଜିକେ ହେଇଯିବା ଆମକେ 3 ବର୍ଷ, ନାଇଁ କି? 3 ବର୍ଷ, ବର୍ଷେ 2 ବର୍ଷ, ମତଲବ ହେନ୍ତା କିଛି ହେଇଯାଇଛେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲବାର୍‌କେ। ତ 2 ବର୍ଷ ପ୍ଲସ୍ ହେଇଛେ ବାଗିର୍ ଲାଗୁଛେ ମତେ କିଛି ହେନ୍ତା। ତ ନୂଆଖାଇ, ମଝିଙ୍କର ନୂଆଖାଇ ବର୍ଷେ 2 ବର୍ଷ, ହଁ, 2 ବର୍ଷ କିଛି ଦିନ ହେଇଛେ। ଆଉ ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍ ମାନେ ଓପନ୍ କରିଥିଲି ଆମର ନୂଆଖାଇ ଆଘଲା ଦିନୁ କେଭେ ଗୁଟେ। ତ 2 ବର୍ଷ ପ୍ଲସ୍ ହେଲା ପରେ ଆଜି ଆମେ ଟିକେ ବହୁତ ଖୁସିରେ ଅଛୁଁ। ଦେଖ ପାନ୍ ପତର୍। ତ କାଣା କହୁଥିଲି କି, ଇଥର ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଆମକେ ପଇସା ମିଲିଯିବା କିଛି ଦିନ ଥି ଆଉ ଆମକେ, ତ ଆମର ମାନେ ୟୁଟ୍ୟୁବ୍‌ର ମାନେ ଡଲାର ମାନେ ତ ସମସ୍ତେ କିଛି ଲୋକ୍ ଜାନିଥିବେ କେନ୍ତା କି ୟୁଟ୍ୟୁବ୍‌ରେ ମାନେ 100 ଡଲାର ହେଲେ ଯାଇକରି ପଇସା ମାନେ ସେନୁ ଆଏସି ବୋଲିକରି। ଡଲା ଡଲା। ଡଲା ଡଲା। 100 ଡଲାର ହେଲେ ଯାଇକରି ପଇସା ଆଏସି, ତ ଆମକେ 100 ଡଲାର ହେବାର୍ ଲାଗି ଆଉ ସେ ବୋଧେ 97 ପ୍ଲସ୍ ଡଲାର ଆମର ହେଇଛେ, ତ କିଛି ଦିନ କେ ପଇସା ମିଲିଯିବା। ତ ଯେନ୍ତା କି ମାନେ ୟୁଟ୍ୟୁବ୍ ଚ୍ୟାନେଲ୍ ପହଲା ପହଲା ମୁଇଁ ଖୋଲିଥିଲି, ବହୁତ ପ୍ରକାର ମାନେ କଥା ବି ଫେସ୍ କରିକେ ଲାଗ୍ସି, ଆଉ କମେଣ୍ଟର କଥା ନି କହ, କମେଣ୍ଟ ବି ଖରାପ ଆସ୍ସି ହେନ୍ତା କିଛି। ତ ୟୁଟ୍ୟୁବ୍‌ରେ ଯେତେବେଲେ ଖରାପ କମେଣ୍ଟ ଆଏସି, ତ ହେତେବେଲେ ମନ ଦୁଃଖ କରବା ଇନ, କାଏଁ ଯେ କି ଯେତେବେଲେ ସକ୍ସେସ୍ ଆଗକେ ବଢ଼ବ ୟୁଟ୍ୟୁବ୍ ଚ୍ୟାନେଲ୍‌ରେ, ହେତେବେଲେ ହିଁ ଖରାପ କମେଣ୍ଟ ଆଏସି। ତ ସେତ୍କି ବେଲେ ଆମେ ବି ଟିକେ ମାନେ ଦବି ଦେଇଥିଲୁ, ମାନେ କାଏଁ ଯେ କି ମାନେ ଖରାପ କମେଣ୍ଟ କଲେ ଟିକେ ଖରାପ ଲାଗ୍ସି, ତ ଭିଡିଓ ବନାବାର ମାନେ ଜୋସ୍ ହେନୁ ଟିକେ କମିଗଲା କିଛି। ତ ନାହେଲେ ଆଗରୁ କିଛି ପଇସା ମିଲି ଯେତା କେନ୍ତା, ଅଲଗ କଥା ସେଟା। ବାକି ହେ ଖରାପ କମେଣ୍ଟ ଲାଗି ହିଁ ଆଗକେ ଆମେ ବଢ଼ି ଯାଇଛୁଁ ଆଜି। ମାନେ ଖରାପ କମେଣ୍ଟ କଲେ ମାନେ ବେଶୀ ଆଜକାଲ ଦୁନିଆ ଥି ମାନେ ଏନ୍ତା ଯେ ମାନେ ଖରାପ ଜିନିଷ୍‌କେ ବେଶୀ ଲୋକ୍ ଫୋକସ୍ କରସନ୍। ତ ଯେନ୍‌ମାନେ ବି ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲୁଛ, ତ ଖରାପ କମେଣ୍ଟ ଆସଲେ କି ଖରାପ ମାନେ କିଛି ବି କମେଣ୍ଟ ଏନ୍ତା ଆଇବା ତ ମାନେ ଖରାପ ହେବା ଇନ, ମାନେ କାମକେ ଫୋକସ୍ କରବାର ଅଛେ ଆଉ କାମ କରବାର ଅଛେ। ତ ଏତେ ଦିନ ମେହନତ କରି ସାରଲା ପରେ ତ ଯେନ୍ତା କି କହେସନ୍ କି ମାନେ ମେହନତ କରଲେ ଦିନେ ନା ଦିନେ ଫଲ୍ ମିଲସି। ସେଟା ଫେର୍ ମିଠା ଫଲ୍। ମିଠା ଫଲ୍। ତ ଆଉ ଗୁଟେ କଥା ବି ମୁଇଁ କହେସି, ଆଜକାଲି ଦୁନିଆରେ ଆମର ମାନେ ଲୋକ୍ କହେସନ୍ ଯେ କାହାର ପାଖେ ପଇସା ଅଛେ, ଆମକେ ମାନେ ଶାନ୍ତି ନିନ ବୋଲିକିରି। ବଟ୍ ଭଲ୍ ପାଇବାର ଥିବା ଅଲଗ କଥା ହେ, କିନ୍ତୁ ପଇସା ସବୁ ଜିନିଷଟା ପାଖେ, ଆଉ ପାଖେ ହେଲା ପଇସା। ତ ପଇସା ନି ଥିଲେ ବି ଶାନ୍ତି ସେ ରହି ନି ପାର, ମାନେ କିଛି ଗୁଟେ ଇଚ୍ଛା, ମାନେ ମନର ଇଚ୍ଛା ପୂରଣ କିଛି ବି ହୋଇ ନି ପାରେ। ତ ମନ ଭିତରେ ଗୁଟେ ଦୁଃଖ ଥିସି କି ପଇସା ମୁଇଁ କାଲକେ ନନ୍ ଫେର୍ କେମେନ୍ କମାବି, କାଣା ଗୁଟେ କରବାର ଅଛି, ସେଟା କରବାର ଅଛି। ତ ପଇସା ଥିଲେ ମାନେ ସବୁ କିଛି ହେଇପାରସି ଦୁନିଆ ଥି ବି, ହେଟା ନୁହେଁ। ଆଉ ଲୋକ୍ କହେସନ୍ ଯେ ପଇସା ଥି ଭଲ୍ ପାଇବାର ନାଇଁ ମିଲେ ବୋଲିକିରି, ବାକି ଭଲ୍ ପାଇବାର ଥିଲେ ବି ପଇସା ନି ଥିଲେ ଭଲ୍ ପାଇବାରଟା ପଲେଇ ଯାଏସି। ତ ଠିକ୍ ଅଛେ, ଆମେ ଟିକେ ଦେଖେଇଦେମା ଆମର ମାନେ ୟୁଟ୍ୟୁବ୍ ଡଲାର କେତେ ଅଛେ। ତ ମୁଇଁ ପଛେ ଟିକେ ମାନେ ସ୍କ୍ରିନସଟ୍ ନେବି ମୋବାଇଲର, ଦେଖେଇ ଦେଇଥିବି କିଛି, କେତେ 97 କେତେ ଅଛେ ଆମର। ତ ଠିକ୍ ଅଛେ, ନେକ୍ସଟ ଫେର୍ ଆସ୍ମା କିଛି ଅଲଗା ଭିଡିଓରେ। ତ ଆଜିର ଆମର ଭିଡିଓ ଥିଲା ଏତ୍କି ଆନ। ତ ଯେହେତୁ ଆମେ ଟିକେ ଖୁସ୍ ହେଲୁନ, ତ ଟିକେ ସେୟାର କରିଦେସୁଁ କହିଲୁ। ତ ଦେଖ କାଣା କହୁଛନ୍ ଯେ। କିଛି ପରେ କହେବାର୍ ନିନ। ପାନ୍ ପତର୍ ଧରିକି ଠିଆ ହେଇଛନ୍। ଏ ହେ ପାନ୍ ପତର୍। ଇଟା ପାନ୍ ପତର୍ ଏ କହୁଛ କାଏଁ? ଇଟା ଦେଖ କନ୍ଦା ପତର୍, କେନ୍ତା କନ୍ଦା ଫଲିଛେ ଦେଖ।